ଫୁଟଉଛୁ? ଏନ୍ତା ଫଟକରା ତ ମୁଇଁ ମୋର୍ ଡେବ୍ରି ହାତେ ଫୁଟାସି। ମା ହାଁ ବଲ ଦାଦା। ମା କାଣା ଭାଇ, ବୁଆ ହାଁ। ତୁଇ ଖାଲି ଫଟକରା ଆନ୍। ଇ ମୋର୍ ଡେବ୍ରି ହାତେ ଫୁଟେଇ ନି ଦେଇଛେଁ ବେଲେ କହେବୁ। ପଏସା ନି ନା ଯେ ଦା ମୋର୍ ଠାନେ। ଭାଇ, ପଏସାର କାଁ ଟେନସନ୍ ନଉଛୁ? ପଏସା ତ ମୁଇଁ କାହାନୁ ବି ଉଧାର ମାଗି କରି ବମ୍ ଘିନି ପକାମି। ଯ ଏନ୍ତା ହେଲେ ପଏସା ଆନି କରି ଆବ, ହେଲେ ବମ୍ ଫଟାମା। ଅଛେ ମହାଜନ, କାନ୍ଦଲା ବାଗିର୍ କରସି, ନି ହେଲେ ପଏସା ନି ଦିଏ। ମହାଜନ! ମହାଜନ! ତୋର ମେହେଜି ମରିଗଲା, କାନ୍ଦୁଛୁ? ଛୁଆ ଦିନୁ ସିଙ୍ଗଲ ଅଛେ ମହାଜନ, ମେହେଜି ଅଛେ ବୋଲିକରି ତମେ ଅପମାନ କରୁଛ ମତେ। କ୍ୟା ହେଲା ସେ କାନ୍ଦୁଛୁ? ଦିୱାଲୀ ଆସୁଛେ କି ନି, ହେଥିଲାଗି ପଏସା ପତର ଟିକେ ଦିଛୁ ତ ବୋଲେ ବମ୍ ଫୁଟେଇଥିତି ମୁଇଁ। ପଏସା ମାଗୁଛେ, ବିଷ ଖାଇବାକେ ଯେ ପଏସା ନି ନ, ତାହାକେ ପଏସା ଦେମି ପରେ। ମହାଜନ, ବିଷ କେଁ ହେଲା ଯେ ଖାଇବ? ଖାଇବ ବେଲେ ମୂଷା ମହରା ଖ, ଶସ୍ତା ଥି ମରିଯିବ। ଆମର୍ ଲାଠୁର ବଜାର ଥି ଖୁବ୍ ଶସ୍ତା ମୂଷା ମହରା। ତୁଇ ମତେ ପଏସା ମାଗି ଆସିଛୁ କି ମୂଷା ମହରା ଦେଇ ଆସିଛୁ? ଭାଗ ବେ, ମୋର୍ ନ ପଏସା ପତର ନି ନ। ପଏସା ନେବା ଇ ବର୍ଷେ, ଆର୍ 5 ବର୍ଷ ହେଲେ ଫିରାବା। ହେଟା କେନ୍ ଦେବା ପଏସା? ନିଜକେ ନିଜ୍ ମୋହନ ମାଝି ମେତାନ୍ ଲାଗୁଥିବା। ଆଜକା ତ ଦିୱାଲୀ ଏ, ଡେବନି ହାତେ ଫୁଟାମି ବୋଲି ଖୁବ୍ ଭାଉ ମାରୁଥିଲା। ମୁଇଁ ଘିନି କରି ନେସି ତ, କେନ୍ତା ଫଟାବା ଯେ ଦେଖମି। ଦଦା, ଫଟକରା ଆନିଛେଁ, ଫଟାମୁ ଚାଲ। ଦା, ଉଠ ଦା। ଦା, ଉଠ। ଫଟକରା ଫୁଟାମା ବୋଲୁଥିଲ ଯେ। ମୁଇଁ କେତେବେଲେ କହିଥିଲି? ଡେବରି ହାତେ ଫୁଟାମା ବୋଲୁଥିଲ ଯେ। ମା ହାଁ ବଲ ଦଦା। ମା କାଣା ଭାଇ, ବୁଆ ହାଁ। ତୁଇ ଖାଲି ଫଟକରା ଆନ୍। ଇ ମୋର୍ ଡେବରି ହାତେ ଫୁଟେଇ ନି ଦେଇଛେଁ ବେଲେ କହେବୁ। ଇ ଫୁଟାମା ଯେ। ଆରେ ଡେବରି ହାତେ କାଣା, ମୁଇଁ କାନେ ଏନ୍ତା ରଖମି ଆର୍ ଫୁଟେଇ ଦେମି, ଏନ୍ତା କାନେ କା ରଖମି ଆର୍ ଫୁଟେଇ ଦେମି। ନା, ଚାଲ ବାହାରକେ ଚାଲ ଫୁଟାମା। ଚାଲ। ହଁ, ଇନ ଖାଲି ଅଛେ, ଇନ ଫୁଟାହୁଁ। ଚାଲ୍ ଲେଛା। ମାରେ କହିଦେବି ଯେ ମୋର୍ କାନେ ବମ୍ ଫୁଟେଇ ଦେଲା। ଗାଇସ୍, ଭିଡିଓ ଏତେ ଥିଲା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଆରୁ ଭଲ୍ ସେ ଫଟକରା ଫୁଟାବ, ଧୁରିଆନୁ ଫୁଟାବ, ଆରୁ କୁକୁର କୁକାରର ଲେଞ୍ଜେ ବମ୍ ନି ବାନ୍ଧବ। ନିଜର ହିସାବେ ନିଜେ ବନାହା ବେଲେ ଫଟାହା ପୁରା ମସ୍ତ କରି। ଆରୁ ୟା ଟିକେ ଦେଖି ଦେ, ଲାଇକ୍ ବଲ ଦିଅ। ଲାଇକ୍। ଲାଇକ୍। ହଁ।